ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ୱେଲକମ୍ କରୁଛେଁ ଆପଣମାନକେ ଫିର୍ ସେ ଗୁଟେ ନୂଆ ବ୍ଲଗ୍ ଥି। ଆଜିର୍ ବ୍ଲଗ୍ ଥି ଆର୍ କାଣା କହେମି ତମକେ, ମୋର୍ ପିଲା ପୁରା ଟେନସନ୍ ନେ ଅଛେ। ତାର୍ +2 ଏକ୍ଜାମର ରିଜଲ୍ଟ ବାହାରିବା ତ ପୁରା ଟେନସନ୍ ନେ ଅଛେ। ତ କାଣା ଟେନସନ୍ ହଉଛୁ ପିଲା? ଫେଲ୍ ହେଲେ ତ ଫେଲ୍ ହେବୁ, ଆଉ ନାଇଁ ହେଲେ ଛେଲ୍ ଚରାବୁ, ଦୁଇ ଲୋକ୍ ମିଶିକରି ଛେଲ୍ ଚରାମା। बात तो सही है। ଦୁଇ ଲୋକ୍ ମିଶିକରି ଛେଲ୍ ଚରାମା, ପଟେ ପଟେ କିନମା ଆରୁ। ନାଇଁ କାନ୍ ପିଲା, ନାଇଁ କାନ୍। ଫେଲ୍ ହେଲେ ମୋ ଘରନୁ ପଲେଇ ଯା ବୋଲୁଛେ। କେନ୍ ପଲେଇ ଯା ବୋଲୁଛେ? ଏ ବୁଆ, ନାଇଁ ପଲାବୁ ବୋ, ଦୁଇ ଲୋକ୍ ଛେଲ୍ ଚରାମା। ହଁ, ଛେଲ୍ ଚରାମା, ବ୍ଲଗ୍ ସାଙ୍ଗେ ଜୁଡ଼ି ରୁହ। क्या बोला तूने? मार साले का खोपड़ी तोड़, खोपड़ी तोड़ साले। ବ୍ଲଗ୍ ସାଙ୍ଗେ ଜୁଡ଼ି ରୁହ ଗାଇସ୍, ମୋର୍ ପିଲାକେ ଟିକେ ମାଇଣ୍ଡ ଫ୍ରେଶ୍ କରାସି ଆଉ ତମକେ ବ୍ଲଗ୍ ସାଙ୍ଗେ ଆଗକେ, ବ୍ଲଗ୍ ଆଗକେ ଦେଖଉଛେଁ ତମକେ, ଟିକେ ମାଇଣ୍ଡ ଫ୍ରେଶ୍ କରାସି ମୋର୍ ପିଲାଟା। ନାଇଁ କାନ୍ଦ ପିଲା, ନାଇଁ କାନ୍ଦ। ତ ଗାଇସ୍, ପୁରାପୁରି ମୋର୍ କଥା ମାନଲା ମୋର୍ ପିଲା, ଛେଲ୍ ଏକା ଚରାମି ବୋଲୁଛେ। ଛେଲ୍ ଚରାବା ପରେ ତ ଦେଖି ପାରୁଥିବ ଗାଇସ୍, ଇଟା ଆମ୍ ଗଛ ନା, ପାଖକେ ଗଲେ ଜଣା ପଡ଼ବା ଆମ୍ ଫଲିଛେ କି ନାଇଁ ଯେ। ତ ଚାଲ ପାଖକେ ଯିମା, ଦେଖଉଛେ ତମକେ ଫଲିଛେ କି ନାଇଁ ଯେ ଆମ୍। ନାଇଁ ତ ଖାଉଁ, ଖାଇ ତ ନାଇଁ ପାରୁଁ, ଆମ୍ ଚତୁରିଆ ନାଇଁ ହେବା ତ, ଆମର୍ ପୂଜା ନାଇଁ ହେବା ତ, ଆମ୍ ପୂଜା, ଆର୍ କାଣା ଖାଇବ ଆମ୍। ଦେଖିକରି ଯିମା ଘରକେ, ଆମ୍ ଚତୁରିଆ ଦିନେ ନି ଆଏମା ପୂଜା କରବା କାଜି। ପୁରା ବଢ଼ିଆ ଅଛେ ନା ମୌସମ ଗାଇସ୍। ଗାଇସ୍, ଦେଖି ପାରୁଥିବ ଇଟା ଆମ୍ ଗଛ୍ ମାନେ, ଇଟା ଆମ୍ ଦେଖିକରି ଖୁସି, ଗୁଟେ ଖୁସି, ଆମ୍ ଦେଖିଲେ କେନ୍ତା ଲାଗ୍ସି? ଲାଲ୍ ପାଜରିସି। ଲାଲ୍। ତ ଯିମା କେ ପିଲା ଆମ୍ ଦେଖି? ଚାଲ। ଚାଲ। ତ ସିଲଡିଗୁଡ଼ା ଯିମା କେ ବୋ? ନାଇଁ ବୋ, ଏବେ ଲେଟ୍ ହେଇଯିବା। ନାଇଁ, ପାଖେ ଏଖା। ସିଲଡିଗୁଡ଼ା ଡ୍ୟାମ୍ କେ? ହଁ, ଏଇ ପାଖେ ଏଖା। ନାଇଁ ବୋ ପିଲା, ଲେଟ୍ ହେଇଯିବା। ଆମ୍ ଦେଖିଦେଲୁ ବୋ। ଆମ୍ ଦେଖି କରି କେନ୍ତା ଆସି, ଆମ୍ ଦେଖି କରି କାଣା ବାହାରିସି ଟୁଣନୁ? ଲାଲ୍। ତ ଚାଲ, ଦେଖଉଛେଁ ଆମ୍ କେନ୍ତା ହେଇଛେ ଯେ। ଚାଟି ଚାଟି ଖାଇବ। ଏବେ ଖାଇ ନାଇଁ ପାରୁ ପିଲା ଆମେ। ସରି, ସରି, ସରି। ଆମେ ଏବେ ଖାଇ ନାଇଁ ପାରୁ। ଆମ୍, ଆମର୍ ପୂଜା ନାଇଁ ହେବା ତା, ଆମ୍ ଚତ୍ରିଆ। ପୂଜା। ପୂଜା କଲା ପରେ ଖାଇମୁ। ପୂଜା କଲା ପରେ ଖାଇବ। କେନ୍ତା କରି ଖାଇଛୁ ପିଲା ତୁଇ? ତ ଚାଲ, ଆମ୍ ଦେଖଉଛେ ତମକେ, ଆମ୍ ଫଲିଛେ କି ଯେ। क्या बोला तूने? ଆମ୍ ଫଲିଛେ କି ନାଇଁ ଯେ, ହେଟା ବି ନାଇଁ କହିପାରେ। ଖାଲି ମୋର୍ ପିଲା କହୁଥିଲା, ଆମ୍ ଫଲିଛେ। ଆମ୍ ଗଛେ ଆମ୍ ନାଇଁ ଫଲେ, ଆମ୍ ଫଲସି। ଜାମ୍ ଫଲବା କେନେ? ଆମ୍ ଗଛେ ଆମ୍ ଫଲବା। ତ ଚାଲ, ଆମ୍ ଦେଖଉଛେ ଗାଇସ୍। ଧୀରେ ଧୀରେ କରି ଆମେ ସିଲଟିଗୁଡ଼ା ଡ୍ୟାମ୍ ପଲେଇ ଯାଉଛୁ ନା। କାଣା କହେମା, ଟିକେ ଦୂର, ଟିକେ ଦୂର ବୋଲି କରି। ଟିକେ ଦୂର। ମୋର୍ ପିଲା ତ ପୁରା ପାଖକେ ଆନି ଦେଲା ନା। ପାଖକେ ଆସଲୁ ନା। ଟିକେ, ଟିକେ। କେନ୍ ପାଖେ ଅଛେ ବୋ? ଟିକେ ଟିକେ ବୋଲି ପୁରା। କେବେ ନାଇଁ ଆଇବା ଗୋ, ମୋର୍ ମୁଡ୍ ଖାଉଛୁ। ନାଇଁ ଆସବା ବୋଲେ ତ ପଚରଉଛେ ପିଲା, ତୁଇ କେନ୍ତା ବୋ? ପୁରା ରହୁଛୁ ସିଲଟିଗୁଡ଼ା। ମାଛ ଧରସନ୍। ସିଲଟିଗୁଡ଼ା ବୋଲେ ଡ୍ୟାମ୍ ବଲବା ଅଛି ନା, ସିଲଟିଗୁଡ଼ା, ସିଲଟିଗୁଡ଼ା। ଭୁଲି ଗଲା ଭାଇ, କହୁ କହୁ ଗଲତି ସେ ମିଷ୍ଟେକ୍। ଲେଖୁ ଲେଖୁ ଲେଖିଦେଲି, କହୁ କହୁ ଭୁଲ ହେଇଯାଇଥିଲା। କାଣା କହୁଛୁ ବୋ, ପୁରା କ୍ଲିୟରିଟି ନେ କହ। ବୋଲେ ମୋର୍ କହେବାଟା। ସେ ଆମ୍ ଦେଖାମା ବୋଲୁଥିଲି ଲୋକ୍ ମାନକେ, ମୋର୍ ଭାଇ ମାନକେ, ବହେନ୍ ମାନକେ, ଆମ୍ ବି ଦେଖି ନାଇଁ ପାରି। କେନେ ଆମ୍ ହେଇଛେ ଯେ? ତ ଗାଇସ୍, ଏଡ଼େ ବଡ଼ ଡ୍ୟାମ୍ ଦେଖି ପାରୁଥିବ, ଏବେ ଯାଉଛୁ ଆମେ। ବର୍ତ୍ତମାନ ସିଲଟିଗୁଡ଼ା ପହଞ୍ଚି ଗଲୁ। ତାପରେ ଆମର ଯେନ୍ କି ଗେରିପଡ଼ାର ନୁ। ତ ଗାଇସ୍, ଆମର ଜେକେପୁରର ସିଲଟିଗୁଡ଼ା ଡ୍ୟାମ୍ ବୋଲି ଗୋଟେ ଅଛେ, ଡ୍ୟାମ୍ ଦେଖଉଛେ ତମକେ। ଧୀରେ ଧୀରେ କରି ଡ୍ୟାମ୍ କେ ଆନଲା ମତେ ପିଲା। ଧୀରେ ଧୀରେ କରି ବାସି, ବୋଲେ ଟିକେ ଜଷ୍ଟ ଆଗକେ ଅଛେ, ଆଗକେ ଅଛେ ବୋଲି କରି ମୁଇଁ ତାକେ ଫୁସଲେ କରି ଆନଲି। ତ ଚାଲ, ଆମେ ଆମ୍ ଦେଖମା ଆର୍ ଯିମା। ଆମେ ଦେଖି କରି ଝାଡ଼ା ଫାଡ଼ା ବସ କରି ଆମେ ଝାଡ଼ା ଟିକେ କାର୍ଯ୍ୟକ୍ରମ, କାର୍ଯ୍ୟକ୍ରମ। ତୁଇ ପିଲା କେନ୍ତା ହବ ଝାଡ଼ା ଫାଡ଼ା ବୋଲ ଦେସୁ, କାର୍ଯ୍ୟକ୍ରମ କରି କରି ଯିମା। गलती से मिस्टेक भाई हो जाता है ये सब। ପୁରା ସବୁ ଖାଇଦେବୁ କେ ପିଲା? କାଣା ଭାବୁଛୁ ବୋ? ନୁନ୍ ମିର୍ଚା ମିଶେଇ ଦେମି, ଚାଟି ଦେମି, ଗୋଟେ ସାଙ୍ଗେ ସରଲା। ହଁ ତ ଚଲ୍, ଡ୍ୟାମ୍ ଦେଖି କରି ଯିମା ଘରକେ। ଆମ୍ ତ ଖାଇ ନାଇଁ ପାରୁ, ସିଲଟିଗୁଡ଼ା ଡ୍ୟାମ୍ ଦେଖି କରି ଯାଉଁ। सिलटीगुड़ा, नाम है सिलटीगुड़ा। सिलटीगुड़ा, और माछ को पकड़ते हैं। मसला बाटବା ଗୁଡ଼ା। मसला बाटने का गुड़ा। କେନ୍ତା କରି ବାଟସନ୍ ପିଲା ମସଲା? चटनी। चटनी कैसे बनी, चटनी कैसे बनी? ଇଟା ସିଲଟିଗୁଡ଼ା ଯିବା ରାସ୍ତା। ସରଲା ଭାଇନା। ତ କୁଆଡ଼େ ଯାଇଥିଲ ଭାଇନା? ହଁ। ଇଟା ସିଲଟିଗୁଡ଼ା ଯିବା ରାସ୍ତା। ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେ, ମତେ ଡର ଲାଗୁଛେ, କେବେ ବି ନି ଆସିଥାଇ। ବୋଲେ ଇଟା ବେଶୀ ଜଙ୍ଗଲ ନା, ବୋଲେ ଜଙ୍ଗଲ ଜାଗା। ନକ୍ସଲାଇଟ ଏରିଆ ଇଟା। ହେଥିର୍ ଲାଗି ଡର ଲାଗୁଛେ ମତେ ବି। ତ ଇନେ କିଏ ବି ନାଇଁ ରହନ୍ ହେତ୍କି। ଦେଖି ପାରୁଥିବ, ଏଟା ଆମର ଜେକେପୁର ର କମ୍ପାନୀ ବି ଇନୁ ଦିଶୁଛେ, ପେପର ମିଲ୍। ଜେକେପୁର ପେପର ମିଲ୍ କମ୍ପାନୀ। ଦୂରରୁ ତ ହେତ୍କି ନାଇଁ ଦିଶବା, ଜୁମ୍ କରି କରି ଦେଖଉଛେ ତମକେ। ଆଉ ଇ ସାଇଡ୍ ରେ ଅଛେ ଆମର ସିଲଡିଗୁଡ଼ା ଡ୍ୟାମ୍। ଏଟା ସବୁ ନକ୍ସଲାଇଟ ଏରିଆ ମାନେ ଦେଖ। ତ ଚାଲ ଦେଖଉଛେ ତମକେ ଗାଇସ୍, ଡ୍ୟାମ୍ କେନ୍ତା ଅଛି କେନ୍ତା ନାଇଁ। ଆଉ ମୁଇଁ ତ କେବେ ନାଇଁ ଆସି ଡ୍ୟାମ୍ କେ, ପହିଲା ଇଟା ଆସିଛେଁ ଫାର୍ଷ୍ଟ ଟାଇମ୍। ତ ତେତେଲ ଆମେ ଆସିଗଲୁ ସିଲଟିଗୁଡ଼ା ଡ୍ୟାମ୍। ଆଉ ପିଲା ଟିକେ ଯିବାର୍ ଲାଗି ରେଡ଼ି ହଉଛେ ତଲକେ। ତ ଚାଲ ଯାଇକରି ଦେଖମା କେନ୍ତା ଲାଗ୍ବା ଡ୍ୟାମ୍। ମୁଇଁ ତ ପହିଲା ଆଇଛେଁ, ଫାର୍ଷ୍ଟ ଟାଇମ୍ ତମକେ କହୁଛେଁ ବି। ତ କେନ୍ତା ଲାଗ୍ବା ଯେ କହି ନାଇଁ ପାରେ, ତ ଡର ଲାଗୁଛେ ବୁଆ। ଦେଖିଥିବ ଆମର ସିଲଟିଗୁଡ଼ା ଡ୍ୟାମ୍, ୟାଦ କରିଥିବ, ଯେବେ ବି ଆଇବ ବୋଲେ ଇ ଏରିଆ କେବେ ନାଇଁ ଭୁଲବ। ତ ଇନେ ପିକନିକ୍ ଫିକନିକ୍ ସବୁ ଲୋକ ଆଇସନ୍। ପିକନିକ୍ ବି କରସନ୍, ପିକନିକ୍ ପ୍ଲେସ୍ ଏକା। କରସନ୍। ବହୁତ ଏନ୍ଜୟ କରସନ୍ ଆମର ଜେକେପୁର, ରାୟଗଡ଼ାର ଲୋକ ମାନେ। ରାୟଗଡ଼ା, ଜେକେପୁର ସବୁ ଲୋକ ବି ଆଇସନ୍ ଏନ୍ତା। ତ ଏଟା ଦେଖି ପାରୁଥିବ ପାନି, ଆମର ସିଲଟିଗୁଡ଼ାର ପାନି। ମୁଇଁ ପହିଲା ଆଇଛେଁ, ପହିଲା। ମତେ ଡର ଲାଗୁଛେ ବୁଆ। ପହିଲା ଆଇଛେଁ ଗାଇସ୍, ନାଇଁ ଡର ଲାଗ୍ବା, ମଜାକ କରୁଥିଲି। ତ ଗାଇସ୍, ମୁଇଁ ଘରକେ ଆସିଗଲି ନା, ଆଉ ରାତି ହେଇଯାଇଥିଲା, ବ୍ଲଗ୍ କଣ୍ଟିନ୍ୟୁ ନାଇଁ କରିପାରି। ଯଦି ଇ ବ୍ଲଗ୍ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଜୟ ମା ଠାକୁରାନୀ, ଆଉ ଗୁଟେ ନୂଆ ବ୍ଲଗ୍ରେ ମିଶମା।